ଆଜିକାଲି ଡଣ୍ ଆର୍ ଡଣ୍ ଏନ୍ତା ନାଇଁ ନ। ଆଗ କାଲର୍ ଡଣ୍ କେ ଆର୍ ପାରଲେ ଆର୍ ପାରବେ କା? ହଉ, ଦେଖମା। ଟେଙ୍ଗନୁ ଦା, ଜୁହାର, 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 ଜୁହାର। ଜୁହାର ଭାଇ, ଜୁହାର, ଜୁହାର। ଭାଇ, ବସ୍, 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 ଇନେ ବସ୍। କାଣା ବସମି ଦାଦା? କାଁ ହେଲା ଯେ ବୋ? କୁକୁର ଦୁଇ ପଟ ଢିଲି ଦେଇଛେ, କାକର ଚନା ଚୁନି ଖାଇ ଯାଏସନ୍। ନାଇଁ, ଖନ୍ ବୋ, ଛନ ଏକ ବସ୍ ନାଇଁ, ଇନେ ବସ୍। ହଁ, ତୁଇ କହୁଛୁ ବୋଲେ ବସସି ଦାଦା, ତୁଇ କହେଲେ ଆର୍ ନାଇଁ ବସମି କେନ? କେନେ ଯାଇଥିଲୁ ଇଟା? କାଁ କରବୁ ଦାଦା, କୁକୁର ଦୁଇ ପଟ ରଖିଛେ ତ କିଛି କାମ କରି ପାରବାର୍ ନାଇଁ, ସେ କୁକୁର ଚରାବାତେ ଦିନ ଯାଉଛି। ଓ, ହେନ୍ତା କେଁ? ଚନା ମାନେ ଖାଇ ଦଉଛେ କୁକୁର ଦାଦା। ନାଇଁ ଖନ୍ ବୋ, ହେଟା କହେବାର୍ କଥା। ହେଟା ଛାଡ଼ି ଯିବୁ, କେନେ କେନେ ବୁଲବେ ପଛେ, କାହା ଘରଟା ନାଇଁ ଖାଇଦେ। ହେ, ନାଇଁ କହନେ ମା, ହେ ଖାର୍ ଖାଇର୍ ମା ତ ଯେନ୍ ପ୍ରକାର ହୁରୁଛେ ଦାଦା ଯେ ଆମର୍ କୁକୁର ଚନା ଖାଇଲା ବୋଲି କରି। ନାଇଁ ଖାଏ ବୋ, ନାଇଁ ଖାଏ। ଦାଦା। ହଁ। ତୋର୍ ମନ୍ ତ ପୂରଣ ହେଲା, ସେ ଯାହାଟା ଭାବିଥିଲୁ ସେଟା? ହଏ ବୋ, ମୋର୍ ଇ ଇଚ୍ଛା ମୁଇଁ 2064ରୁ ସପନା ଦେଖିଥିଲି। ପୂରଣ ତ ହେବାର୍ ଥିଲା। ନାଇଁ ଗୁଟେ ହୁଏ କି? କେନ୍ତା କେନ୍ତା କଲୁ ଦାଦା, ଆମକେ ବି ଟିକେ କହନ୍। କହେମି ବୋଲେ, ଦେଖ ଭାଇ ଗୁହାଲୁ, ମୁଇଁ MLA ହେବାର୍ କାଜେ ମୋର୍ ଚାର୍ ପଟ୍ ମାନକୁ ବିକିଦେଲି। ମୁଇଁ ଯେତେବେଲେ ବିହା ହେଲି, ସେତେବେଲେ ମୁଇଁ ମୋର୍ କନିଆକେ କାଣା ମାଙ୍ଗଲି ବୋଲି ଦିମାଗ ଖଟଲି ପୁରା। କାଣା ମାଙ୍ଗଲୁ ଦାଦା? ଯୌତୁକରେ। କାଣା ମାଙ୍ଗଲୁ? ଲୋକମାନେ ମାଙ୍ଗସନ୍ ପୋର୍, ମେନ୍ଛା, ହଏ। ମେଢ଼ା, ଗଧ ମାନେ ମାଙ୍ଗସନ୍। ଲେକିନ୍ ମୁଇଁ ମୋର୍ ଦିମାଗ ଖଟାଲି, କେନ୍ତା କଲେ ପଏସା ଆସ୍ବା ଭାବଲି, ଜାନୁଛୁ? ଦାଦା। 25 ପଟ୍ ଟେଣକୁ ମାଙ୍ଗି ଆସିଲି। ଲେକିନ୍ କାଁ କରବୁ, ମୋର୍ କନିଆ ଆଠ୍ ପଟ୍ ଗନି ଗନି ଆଏ। ଆଠ୍ ପଟ୍ ମାତ୍ର। ଆଠ୍ ପଟ୍ ନ? ହଏ, 25 ପଟ୍ ମାଙ୍ଗଲି, ଲେକିନ୍ ଆଠ୍ ପଟ୍। ଯେତେବେଲେ ଆଠ୍ ପଟ୍ ଟେଣକୁ ଆନଲା କି ନି ଭାଇ। ହଏ ଦାଦା। ମୋର୍ କଲଜାକେ ପୁରା ଚକି ଚକି କରି କରତ୍ ଥି କାଟଲା ଲେଖେ। ହଏ। ଅନସ୍ପତ ଫାଲ୍ ହେଇଯାଇଥିଲା। ଆର୍ ଗୁଟେ ଫାଲ୍ ହେଇଥିଲେ ମୁଇଁ କେନ୍ତା ସେ କଲୁ ଦାଦା? ତାପରେ ମୋର୍ କନିଆ ବୋ, ତୋର୍ ଭାବି, ହଏ। ଦୁଇ ପଟ୍ ମେଢ଼ା ଆନଲା। ତାପରେ ଯେ ମୋର୍ ଜୀବନ ଟିକେ ପାହଲିଛେ, ନି ହେଲେ ମୁଇଁ ଆର୍ ବସିତା। ହଏ। ଜାନୁଛୁ? ଦେଖ ଭାଇ, ଗୁଟେ କାମ୍ ଟେ କର୍। ଦାଦା। ତୁଇ ଜର୍ ଯେନ୍ ଇ କୁକୁର୍ ଚାଷ୍ ଅଛେ କି ନି, ଇଟା ଛାଡ଼ି ଦେନେ। ଆମେ ଦୁଇ ଭାଇ ମିଶିକରି ଟେଣକୁ ଚାଷ୍ କରୁ। ଆମେ ପୁରା ସେ ଚାଷ୍ କଲେ କି ନି, 4 ଲିଟର, 5 ଲିଟର ପଏସା କମାବା। ପୁରା। ଯେ ଦାଦା, ଇ ମୋର୍ କୁକୁର୍ କେ କେନ୍ତା ସେ କରମି? ତୋର୍ କୁକୁର୍ କେ? ହଏ। ତୋର୍ କନିଆର୍ ଶଲା ଅଛେ ବୋ। ନାଇଁ ଦାଦା। କାଁ ବୋ? ମୋର୍ କୁକୁର୍ କେ ହେତାକ୍ ଦେଲେ ହେ ବିକି ବିକି ସବୁ ଖାଇଦେବା, ମଦ ପିଇଦେବା ଦାଦା। ନାଇଁ ଖାଏ ବୋ, ମୁଇଁ କହିଦେମି, ମୋର୍ କଥା ମାନବା ହେ। ନାଇଁ ଗୋଟେ ମାନେ କେ ମୋର୍ କଥା। ଠିକ୍ ଅଛେ ତେନ୍ ଦାଦା, କାଲ୍କେ ଯିମା। ହଁ, ସିଓର ଯିମା କାଲ୍କେ। କାଲ୍କେ ସକାଲେ ଯିମା। ଠିକ୍ ଅଛେ। ଠିକ୍ ଅଛେ ଦାଦା, ମୁଇଁ ଆଇସି ହେନ୍ତା ହେଲେ। ଶୁନ୍ ତ, ଶୁନ୍ ତ, ଶୁନ୍ ତ। ଆସନ୍ତା 28 ତାରିଖ ନି ଭୋଟ୍ ଟିକେ ମତେ ଯିମା ବୋ, ମୋର୍ ସାଙ୍ଗେ ଯିବୁ। କେନେ ଯିମା ଦାଦା? ହାରଖାଇ ପଞ୍ଚାୟତ। ଆମର୍ ଇ ପାଖର୍ ଟା ନା। ହଁ, ଠିକ୍ ଅଛେ ଦାଦା। ନାଇଁ ଭୁଲବୁ ଦେଖ, ହାଁ? ତୁଇ କହୁଛୁ ବୋଲେ ଯିମା ଦାଦା। ଯିମା ସାଙ୍ଗେ ଯିମା। ଠିକ୍ ଅଛେ। ଠିକ୍ ଅଛେ, ଚାଲ୍। ଗୁହାଲୁ, ଆଜି 28 ତାରିଖ ହେଲା ବୋ, ବାହାରୁ ଯିମା। ହଁ, ହଁ, ଭୋଟ୍ ମତେ। ଚାଲ୍, ଚାଲ୍, ବାହାରୁ, ମୁଇଁ ବାହାରୁନି ନା। ଚାଲ୍, ବାହାରୁ ଚାଲ୍। ହ୍ୟାଲୋ। ସରପଞ୍ଚ ଆଜ୍ଞା, ଜୁହାର ଆଜ୍ଞା, ଜୁହାର। ଆମର୍ MLA ଆଜ୍ଞା ଆପଣଙ୍କର ପଞ୍ଚାୟତକେ ଯିବେ ଆଜ୍ଞା ଆଜି। ଇଲେକ୍ସନ୍ ମତେ ଆଜ୍ଞା। ଠିକ୍ ଅଛେ। ନାସ୍ତାରେ ଟିକେ ସକା ଝୁରି ଭାଜିଥିବେ ଆଜ୍ଞା। ଠିକ୍ ଅଛେ ଆଜ୍ଞା, ଆମେ ଦୁହେଁ ଯିମା ଆଜ୍ଞା। ଠିକ୍ ଅଛେ, ଠିକ୍ ଅଛେ। ରହିଲି ସାର୍। ଟେଙ୍ଗନୁ ଦା, ଜୁହାର। ଜୁହାର ଭାଇ, ଜୁହାର, ଜୁହାର। ତମର ଡ୍ରାଇଭର ଆଜ୍ଞା କେନେ ଛାଡ଼ଲା ଦା? ଝାଡ଼ା ହେଇଯାଇଛେ ମୋଟା କେ। ମୋର୍ ହଲ୍ ଗାଡ଼ି ତ ଖରାପ ହେଇଯାଇଛେ ଦା। ମୋର୍ ବୁଲେଟ୍ ତେ ଯିମା, ଚାଲ୍। ମୁଇଁ ବସାସି ଦା। ହଁ, ଚଲ। ଗିୟର୍ ଟିକେ ପକେଇ ନାଇଁ ହେବା ଆଜ୍ଞା, ତମର ଗାଡ଼ି? ନୂଆ ଟା ନାଇଁ କରବ, ବେଶୀ ଦିନ ହେଇଗଲାନ ଗାଡ଼ି। ଆଜ୍ଞା, ଆଜ୍ଞା। ଏନ, ଏନ। କେନ୍ତା? ନା, ଆସଲା ବେଲେ କିଛି ଅସୁବିଧା ତ ନି ହୁଏ ଆପଣକେ? କିଛି ଅସୁବିଧା ନି ହବ। ଲେକିନ୍ ରାସ୍ତାରେ ଯେନ୍ କୁକୁରା ମାନେ ଲୁଟମାର ମଚେଇଛନ୍। ଏଟା ଟିକେ ଡର ଲାଗିଯାଏସି ଆଜ୍ଞା। ଆର୍ କିଛି ଅସୁବିଧା ନାଇଁ। ଚାଲ, ଅଫିସକେ ଚାଲୁନ୍। ଅଫିସକେ ଚାଲୁନ୍। ମୁଇଁ ବୁଲେଟ୍ ଟିକେ ରଖିଦେସି। ଆପଣ ଚାଲୁନ୍। ଚାଲ। ଚାଲୁନ୍ ଆଜ୍ଞା, ଚାଲୁନ୍, ବସବେ, ଚାଲୁନ୍। ବସୁନ୍ ଆଜ୍ଞା, ଠିକ୍‌ରେ ବସୁନ୍। ସବୁ ମୋର୍ ଆରଖାଇ ପଞ୍ଚାୟତର ଅଲ୍ ମେମ୍ବର ଆଉ ସରପଞ୍ଚ ମାନକେ ଜୁହାର। ଆପଣମାନେ ତ ଜାନିଛନ୍ ଆମର୍ ଟେଙ୍ଗନୁ ଦାଦା କେତେ ପରିଶ୍ରମ କରିକିନା ଟେଣକୁ ବିକି ବିକି ପଇସା ବଚାଲେ ଆଉ ଆପଣମାନଙ୍କର ଦୟା ଧର୍ମରେ ସୂର୍ଯ୍ୟ ଚାପ୍ ଭାଙ୍ଗ ଚିହ୍ନାରେ ଭୋଟ ଉଠିକରି ଗଲା ଇଲେକ୍ସନରେ ଜୟଯୁକ୍ତ ହେଇଛନ୍। ତ ଆଶା କରୁଛେଁ ଇଥର ବି ମୋର୍ ଦାଦା ଟେଙ୍ଗନୁ ଦାକେ ଆପଣମାନେ ସୂର୍ଯ୍ୟ ଛାପ୍ ଭାଙ୍ଗ ଚିହ୍ନାରେ ଭୋଟ ଦେଇକରି ଜୟଯୁକ୍ତ କରବେ। ତ ଟେଙ୍ଗନୁ ଦାଦାକେ ମୁଇଁ ରିକ୍ୱେଷ୍ଟ କରୁଛେଁ କି ଆପଣମାନକେ କିଛି କିଛି ଦୁଇ ପଦ୍ ଶୁନାବେ। ମୋର୍ ହାରଖାଇ ପଞ୍ଚାୟତର ମୋର୍ ଯେତେ ଦଦା ଭାଇ ମାନେ ଅଛ, ସବକେ ମୁଇଁ ପ୍ରଣାମ ଜନଉଛେଁ। ଆଜ୍ଞା, ନମସ୍କାର, ନମସ୍କାର। ଆପଣମାନେ ମତେ ଗଲା ବର୍ଷ ଯେତେବେଲେ ଇଲେକ୍ସନ୍ ହେଇଥିଲା, ମତେ ଛେଲ୍ ମାନଙ୍କର କାଜେ ହକି ଫିଲ୍ଡ ଡିମାଣ୍ଡ କରିଥିଲେ। ଆଶା ଅଛେ କି ଇଥର ବି ଆପଣମାନଙ୍କର ମନ ଭିତରେ କିଛି ଗୁଟେ ଆଶା ଥିବା। ହଁ ସାର୍, ହଁ ସାର୍। ତ ଯାହା ମୁଇଁ ପୂରଣ କରିଛେଁ। ଆଉ ଇଥର ସୂର୍ଯ୍ୟ ଛାପ୍ ଭାଙ୍ଗ ଚିହ୍ନାରେ ଭୋଟ ଉଠିଛେଁ। ହଁ ସାର୍। ତ ଆଶା ଅଛେ କି ତମେମାନେ ମତେ ଭୋଟ ଦେଇ ରାଷ୍ଟ୍ରପତି ପଦରେ ଜୟଯୁକ୍ତ କରାବେ ଆଉ ମୋକେ MLA ବନାବେ। ଆମର୍ ବାକି ଦଦା ଭାଇ ମାନେ କାହିଁ ଗଲେ ବୋ? ଆଜି ବେଶୀ କମ୍ ଆସିଛ ଯେ। MLA ଆଜ୍ଞା, ଆଜି ତ ଆମର୍ ମେମ୍ବର ମାନେ ସବୁ ମାଛ ମାରି ଯାଇଛନ୍। ଗଲା ଥର ତ ଆମର୍ ଛେଲ୍ ମାନକର୍ ଲାଗି ଇଟା ହକି ଫିଲ୍ଡଟେ ବନେଇ ଦେଇଥିଲେ। ଇଥର ଟିକେ ହଲ୍ ମାନକର୍ ଲାଗି ଡିଜେ ସେଟଅପ୍ ଟେ ଲଗେଇ ଦଉ। ଆମର୍ ହଲ୍ ମାନେ ବହୁତ ଭିରକୁଛନ୍। ହେଇପାରବା କା ଗୁହାଲୁ? ଦଦା, ଡାଲଖାଇ ପଞ୍ଚାୟତରେ ଗଲା ଥର ଇ ସୁବିଧାଟା କରାଇ ଦେଇଥିଲା କାଁ ସେ ଦଦା? ହଏ, ଏନ୍ତା ତ ଲାଗୁଛେ। ସେଟା ହେଇପାରବା ତ? ଦଦା, ହେବା ଯେ ଟିକେ ଖର୍ଚ୍ଚା ବିର୍ଚା ଅଧିକ ଲାଗବା। ତମର ଟେଣକୁ ଦୁଇ ପଟ ବିକବାକେ ପଡ଼ବା। ଠିକ୍ ଅଛେ ବୋ, କରିଦେମା। ମୁଇଁ ବି ଚାହେଁସି କି ଯେ ତମର ହଲ୍ ମାନେ ନାଇଁ ଭିରକୁନ୍। I am impressed from Harkhai panchayat. ଯେତେ ବି ତମର ଡିମାଣ୍ଡ ଅଛେ, ମୋର୍ ଭାଇ ଗୁହାଲୁକେ ଲିଷ୍ଟ ଦେଇଦେବ। ମୁଇଁ ଏବେ ଯାଉଛେଁ, ଅଲଗା ପଞ୍ଚାୟତରେ ମୋର୍ ମିଟିଂ ଅଛେ।